ହାଏ ସାଙ୍ଗମାନେ, ଆଉ ଗୁଟେ ବ୍ଲଗ୍ ଭିଡିଓକେ ଆପଣମାନକେ ସ୍ୱାଗତ କରୁଛୁଁ। ତ ଦେଖିପାରୁଥିବ, ମୁଇଁ ବାମରା ଯାଇଥିଲି, ବାମରାରୁ ଲୟକରା ଗଲି, ଆଉ ଲୟକରାରୁ ଆସିଗଲି କହ ତ। ଆଉ ଆମେ ସୋସାଇଟି ନେ କିଛି କିଛି କାମ ଥିଲା, କିଛି କିଛି କାମ ଥିଲା ବେଲେ ସେ କାମ ସାରଲି ଆଉ ଆସିଲି, ବହୁତ ଟାଇମ୍ ଲାଗଲା। ମୋର୍ ମା ବି ଖୋଜୁଥିଲେ ନା ବେଟା। ହଁ, ହ୍ୟାଲୋ ଟା କରିଦିଅ, ହ୍ୟାଲୋ କରିଦିଅ ମା। ହ୍ୟାଲୋ। ହ୍ୟାଲୋ। ଆଉ 2-3 ଦିନ ହେଲା ଆମର ଦି ବର୍ଷା ଛାଡ଼ିଛେ କହ ତ, ଆପଣଙ୍କର ଆଡ଼େ କେନ୍ତା କେନ୍ତା ଯେ ଛାଡ଼ି ଯେତା ଏଖନ 2-4 ଦିନ ବେଲେ ବଢ଼ିଆ ରହେତା। ତ ଠିକ୍ ଅଛେ, ଆଗକେ କଣ୍ଟିନ୍ୟୁ ରହିଥ। ଖୁସ୍ ହେଇଯାଉଛନ୍ ପୁରା, ନିଜେ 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 ଖିତ୍ ଖିତ୍ ହେଇଯାଉଛନ୍ ନା ଏଟା। କାଣା ହେଇଛି ମା? କେନ୍ ଖୁସିରେ ବେଟା? ଏ ବଗୁ ଏଟା ମ୍ୟାଗି ବନାବେ ପରେ, ଦେଖ ନା ଏଟା। ହେଁ? ମ୍ୟାଗି ବନାବା, ବନାବା ନା। ଏ ବଗୁ ମୋର୍ ମା। ମୋର୍ ମା। ଆଉ ମୁଇଁ ଯିସି ଟିକେ ଖେତ୍ ଆଡ଼େ ଟିକେ ବୁଲିକରି ଆସେ, କେତେ କେତେ ଧାନ ହେଲା, କେନ୍ତା କେନ୍ତା ହେଲା, ଆଜି ଟିକେ ବୁଲିକରି ଆସେ। ଆମର ଦାଲ୍ ହେଠି କେନ୍ତା କେନ୍ତା। ଦାଲ୍ ମଡ଼େଇଛନ୍ ପରେ ହେଲେ ମୋର୍ ଲାଗି ପରେ ପୁଡ଼ି ଯିବା। ସେମାନେ ମଡ଼େଇଛନ୍ ଟା କାହାର ଦୋଷ ନି, ହାଁ ଦେଖନ୍ ତା। ହଇତ, ହଇତ। ଠିକ୍ ଅଛେ, ବୁଲି ଆସିଲି। 2 ଦିନ ଖରା ଦେଇଦେଲା, ଦେଖ, ମାନେ ଏଇଦି ଖେତ୍ ଆଡ଼େ ସେ ମାନେ ଆସିଥିଲି, ବାକି ହେ ଦିନକେ ପୁରା ମାନେ ଇ ଜମିନ୍ ଖେତ୍ ମାନକେ କିନି କେତେ କେତେ ପାରା ପୁରା କିନି ପାଏନ୍ ଥିଲା କହ ତ। ସେଟା 2 ଦିନ ଖରା ଦେଇଦେଲା କି ସବୁ ଶୁଖିଗଲା। ଏନ୍ତା ତ ବର୍ଷା ନି ହେଲା, ପହଲା ବର୍ଷା ଥିଲା, ଯେନ୍ ବର୍ଷାଟା ବର୍ଷିଥିଲା ସେ ବର୍ଷାଟା ପାର୍ ହେଇଗଲା ଗୁଟେ ହିସାବରେ, ଆଉ ନି ଆସଲା, ପୁରା ଶୁଖିଗଲା। ଏ ଯେ ଦେଖ, ମାନେ କେତେ ଶୁଖା ହେଇଗଲା। ଏଥି ଯେନ୍ ଟିକେ ଟିକେ ଦିଶୁଛେ, ଏଥିରେ ପାଏନ୍ ମାନେ ବି କାଏଁଟା ଏଟା ଶୁଖିଯିବା କହ ତ। ଏଟା କେତେ ଭରି ଥିଲା ସେଦିନେ, ପୁରା କେତନି କେତେ ପାଏନ୍ ଭରି ଥିଲା। ତ ସେ ଆମର୍ ଖେତରେ ଯିମା, ଦେଖମା ତ ସିଆଡ଼େ କେନ୍ତା ହେଇଛେ ଯେ କିଏ ଜାନିଛେ। ଫେର୍ ଘାଏ ନିହେଲେ କାଦୋ କରବାର୍ ଅଛେ ତ, ପାଏନ୍ ପୁନା ଅଛେ କି ନି, ସେଦିନେ ତ ପୁରା ମତେ ଫେର୍ ଘାଏ କାଦୋ କରବାର୍ ଅଛେ ତ, ବେଲେ ଟିକେ ଟିକେ ତ ଯଦି ଏନ୍ତା ଛିପିଲ୍ ଛାପାଲ୍ ବି ଯଦି ଥିବା ହେଲେ ବି ହେଇଯିବା ନା କାଦୋ, ତ ସେଥିର୍ ଲାଗି ତ ଯିମା, ଦେଖମା ପାଏନ୍ ଅଛେ କି କେନ୍ତା। ଦେଖ, ମାନେ ଏଇଟା କେତେ ହାର୍ଡ ହେଇଗଲା ଏଥିରଟା। ଲାଟା ବି ଅଛେ, ଲଟା ବି, ବାକି ଫିର୍ ବି ମାନେ ବହୁତ ହାର୍ଡ ହେଇଗଲା ପୁରା। ଏଖେନ୍ ଭେଦି ଗଲାନ କହ ତ, ଆଉ ଥରେ ଯଦି ବର୍ଷା ହେଲା ବେଲେ ଆଉ ମାନେ କାଦୋଟା ନି ହଟେ କହ ତ, ରହିଯିବା। ବାକି ଏଖେନ୍ ତ ଫିଲହାଲ ନିନ ନା। ତ ଏଇନେ ଉତରମା ଆମେ। କେତେ ଲଟା ଲାଗିଛେ ମୋର୍ ପାଏରେ, ମାନେ ଦେଖ ଯେ ଆସବାର୍ ଲାଗି ଡରେ ପୁରା। ଆଉ ଦେଖ, ମୁଇଁ ସେ ଅଛରେ ଥିଲି, ସେ ଖେତ୍କେ ପହଞ୍ଚିକିରି ପଲେଇ ଆସିଲି କହ। ମାନେ ଠୁକ୍ ଠାକ୍ କାଙ୍କରୁଛେ କହ ତ। ବାକି ଗୁଟେ ଜିନିଷ୍ ଭୁଲ୍ ହେଲା, ଖାଲି ଯେନ୍ ବର୍ଷା ହେଇଗଲା ବେଲେ କିନି ଜାଗା ଜାଗା ଖାଲି ଗଦେଇ ଦେଲା ଯେନ୍ତା ଟିକେ, ବେଲେ ହେଟା ଟିକେ ଅସୁବିଧା ହେଇଗଲା କହ ତ, ହେଟା ଟିକେ ପୁଞ୍ଜା ପୁଞ୍ଜା ହେଇଗଲା କହ ତ। ଏ ଯେ ଦେଖ, ହେଟା ଯେନ୍ତା କି ଟିକେ ପୁଞ୍ଜା ପୁଞ୍ଜା ରହିଯାଇଛେ, ହେଟା ଟିକେ ଅସୁବିଧା କରଲା, ନିହେଲେ ମାନେ ବଢ଼ିଆ ଅଛେ କହ ତ ଧାନଟା। ଏ ଦେ ଦେଖ, ଏଖେନ୍ ଶୁଖିଗଲା। ଦେଖୁଛନ୍, 2 ଦିନ ଖରା ଦେଇଦେଲା କି ଶୁଖିଗଲା, ପାଏନ୍ ଟିକେ ଏଖେନ୍ ବେଲେ ବାନ୍ଧିଲା ହେବା ପୁରା। ନି ଆକରି ଥେ ବେଲେ ମୁଇଁ ପାଏନ୍ଟାକେ ଢିଲ୍ ଦେସି କହେଲି, ବାକି କିଛି ଅସୁବିଧା ନି ହେଇ କହ ତ। ଏଟା ପାଏନ୍ ଭିତରେ ବୁଡ଼ିକି ରହିଛେ, ଫିର୍ ବି ଇହାଦେ ଗଜା ହଉଛେ। ମୁଇଁ କାଣା କି କାଦୋ କରଲି ଆଉ 2 ଦିନ ରହିଗଲା, ତାର୍ ପରେ ବୁନଲି ନା ବେଲେ ଧାନଟା ଉପରେ ଉପରେ ରହିଗଲା, ହେଟା ଅସୁବିଧା ହେଲା। ନି ହେଲେ ସେଇଦିନ କାଦୋ କରିକିରି ହେଇଦିନେ ବୁନିଥିଲେ ବଢ଼ିଆ ହେଇଥିତା କହ ତ। ଫିର୍ ବି ଠିକ୍ ଅଛେ, ଲାଗିଯିବା କହ ତ, ହେତ୍କି ବି ଖରାପ ନାଇଁ ନା, ହେଇଯିବା ଠିକ୍ ଠାକ୍। ସନ୍ଧ୍ୟାରେ ଆମର୍ ନନୀ ଦେଖ, ନିଆଁ ପାରେ ଫିର୍ ବି ମାନେ ମଜା ନଉଛେ ତାର୍ ଗାଡ଼ିରେ ନା ବେଟା। ଆସ ମା, ଆସ। ଏଇଦି ଆସ ବେଟା। ଆସ ମା ଏଇଦି। ହଁ, ଆସ। ଆସ ବେଟା, ଆସ। ହଁ, ଯାଉଛି ବେଟା, ଯାଉଛି, ଯାଉଛି। ଇଥିର୍ ସେ ଆଗଆଡ଼େ କାଁ କାଁଟା ଲାଗ୍ସି ଯେ ହେଟା ଥିବା କି? ଏ ରେ ଧନ ମୋର। ଏ ରେ। ଏ ରେ। ଏଟା ଆମର୍ ରେଙ୍ଗାଲବେଡ଼ା ପାର୍ ହେଲା ପରେ ଇ ରାସ୍ତାଟା ପଡ଼୍ସି। ଦେଖ, ମାନେ ଇନର୍ ଭିଉଟା ବହୁତ ବଢ଼ିଆ ପଡ଼୍ସି କହ ତ। ଆଜକା ମିଟିଂ ଥିଲା, ସେଥିର୍ ଲେଟ୍ ହେଇଗଲା ମତେ ଆସବାର୍ ଲାଗି। ଇନୁ ଫେର୍ ବହୁତଟେ କାମ୍ ଅଛେ, ଖେତ୍ ଆଡ଼େ ଫେର୍ ଯିବାର୍ ଅଛେ, ବହୁତ କାମ୍ ଅଛେ। ଦେଖ, ଏଟା ଆମର୍ ଏଟା ଭିଉ ଦେଖ, ଏଟା ଆମର୍ ମେନ୍ କଥା। ଇନୁ ମେନ୍ କଥା ଯେ କାଁ କହେସନ୍ କି, ଅନ୍ଧାରୀ ପର୍ବତ ଆମର୍ ନୁ ଆରମ୍ଭ ହେଇଛେ କହ ତ, ଇ ଜଙ୍ଗଲ ନୁ ଇଟା। ଏଇନ ଭିଉ ଦେଖ, ବହୁତ ବଢ଼ିଆ ଲାଗ୍ସି ପୁରା ଏଟା। ଆଗେ ଏଟା କୁଆଁରମାଲଟା ଅଛେ ଏଟା।